ତ ପିଲାମାନେ ଦେଖ, ଏକା ଖରା ମାସ ଆସିଗଲାନ। ଆର୍ କେନ୍ଦୁ ପତର ତୁଲବାର୍ ଲାଗି ଜଙ୍ଗଲରେ ନିଆଁ ବି ଲଗେଇ ଦେଲେନ। ବେଲେ ଜଙ୍ଗଲଟା ପୁରା ମେଲା ହେଇଗଲାନ। ଜଙ୍ଗଲରେ ମଙ୍ଗଳ କରବାର୍ ଲାଗି ପ୍ରେମୀ ଯୁଗଳ ମାନେ ପାଗଲ ହେଉଥିଲେ। ଏବେକା ତ ଜଙ୍ଗଲଟା ପୁରା ମେଲା। ତ ପିଲା ଟୁକେଲ ମାନେ ରାସଲୀଲା କରବେ କେନେ? ହେଥିଲାଗି ପିଲା ଟୁକେଲ ମାନେ ଯାହିଁ ପାରି ତାହିଁ ରାସଲୀଲା କରି ବସୁଛନ୍। ତ ସାଙ୍ଗମାନେ, ଚାଲ ସେମାନଙ୍କର ଏଇ ଗାଣ୍ଡି ମୁଣ୍ଡ ସବୁ ଅନ୍ଧାର କର୍ମା। ତ ପିଲାମାନେ, କାଣା ହାଲଚାଲ? ସବୁ ଠିକ୍ ଠାକ୍? ପହଲା କରି ତ ଗୁଟେ କଥା କହେମି, ମୋର୍ ଭାଷାର କଥା ଯାହାକେ ଖରାପ ଲାଗୁଛେ ହେଲେ ଇ ଭିଡିଓରୁ ପହଲା ସେ ଦୂରେଇ କିରି ରହ। बात तो सही है। ଫାର୍ଷ୍ଟ କରି ତ ଇ ଗୁଡ଼ାକି ଇ ଭିଡିଓ ଗୁଟକ ଦେଖ। तेरा बीमार मेरा दिल, मेरा जीना हुआ मुश्किल। ଏ ଗୁଡ଼ାକେ ଇ ଭେଷ ଦେଖଲା ପରେ ମୁହଁରୁ ଗାଲି ନାଇଁ ବାହାରେ, କାଣା ପବନ ବାହାରବା କାଁ? ଗୁଡ଼ାକେ ପ୍ୟାଣ୍ଟ କେ ଗାଦଲା ଘର ସାୟା ଭଳିଆ ପିନ୍ଧି ବସଲାନ। सही पकड़े हैं। ତ ସାଙ୍ଗମାନେ, ତମେ ଏକା କହ, ଗୁଟେ ବିହାରୀ ନାରୀ କେନ୍ତା କଲେ ଭଲ୍ ଦିଶସି? ଶାଢୀ, ଶଙ୍ଖା, ସିନ୍ଦୁର ପିନ୍ଧିଥିଲେ ଭଲ୍ ଦିଶତନ୍? ଛି, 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 ଛି। ଆର୍ ଏଇ ଗୁଡ଼ାକେ ଭେଷଭୂଷା ଦେଖଲେ ତ ପକ୍କା ରେଣ୍ଡିଟେ ବୋଲି କହେବ। ଆର୍ ଏଇ ଗୁଡ଼ାକେ ଇ ଭେଷ ଦେଖଲେ ମୁହଁରୁ ଗାଲି ନାଇଁ ବାହାରେ, କାଣା ତାଲି ବର୍ଷିବା କାଁ? बात तो सही है। ଏଟାକେ ଦେଖିକି ତ ପିଲାମାନଙ୍କର ତଲୁ ବାନ୍ତି ହେଇଯିବା। ଆର୍ ଏନ୍ତା ଗୁଡ଼ାକେ ମାନଙ୍କୁ ଯଦି ତିନି ଚାରି ଜଣ ଏକଲା ପାର୍କେ ପେଲିଛନ୍ ବୋଇଲେ ଏତାର ହରକତ ପୁରା କେନ୍ତା ହେବା ଜାନିଛ? ଆ ଦେଖ। ହସି ନା ଫୁସି, ଇ ଗୁଡ଼ାକେ ଇ ପ୍ରକାର ଗୁଟେ ବାଣ ଦରକାର। ଆର୍ ଯେନ୍ ହିସାବରେ ଗୁଡ଼ାକେ ଠିଆ ହେଇଛେ, ତାକେ ଇ ବାଣ ହିଁ ଦରକାର। ତାପରେ ଇ ଗୁଡ଼ାକେ ରେଣ୍ଡି କହେବା କି, Oh my God! ଆର୍ ସାଙ୍ଗମାନେ, ଏନ୍ତା ମାଇଝି ଗୁଡ଼ା ବି ଅଛନ୍ ଯେ, ଯେନ୍ ମାନେ କି ବିହା ନାଇଁ ହେବାର ଆଗରୁ ବହୁତ କୁଞ୍ଚା ଖାଇଛନ୍, ବଟ୍ ବିହା ହେଲା ପରେ କୁଞ୍ଚା ଖାଇବାରଟା ନାଇଁ ପାଇବାର କି, କୁଞ୍ଚା ଖାଇବାର ଗିହା। क्या बोला तूने? ଇଟା ହଉଛନ୍ ସେ ରେଣ୍ଡି ମାନେ। ଆର୍ ଇ ଗୁଡ଼ାକେ ମାନଙ୍କର ହରକତ ଟିକେ ଦେଖିଦିଅ। बड़ा लाज ହଉଛେ, ବାପା ନାଇଁ ବୋଲୁ। ଧାତନ ତନ, ଧାତନ ତନ, ଗୁଡ଼ାକେ ଗିହାତା ନତା, ଗିହାତା ନତା, ଗିହାତା ନତା। ଗୁଡ଼ାକେ ବାଡ଼ି ଧରିକି କୁଞ୍ଚୁଛେ, ବାଡ଼ି କୁଞ୍ଚିଲେ କାଣା ବାଣ ହେବା? ଗୁଡ଼ାକେ ସିଲପୁଆ ଦରକାର, ଖାଲି ଲଙ୍କା ଗୁଣ୍ଡ ଟିକେ ଆର୍ ନବରତ୍ନ ତେଲ ଟିକେ ଦରକାର। ତାପରେ କାଣା? ତାପରେ ସିଧା ସଲସଲେଇକି ଢୁକବା। ଆର୍ ପିଲାମାନେ, ବାଣ ଏନ୍ତା ନେଇକିରି ପୁଦିରେ ଢୁକାସ, ହେନ୍ତା ତୁମର ହାତ ବି ନେଇକିରି ସିଧା ମୋର୍ ସବସ୍କ୍ରାଇବ୍ ବଟନରେ ଦାବି ଦିଅ। ଆର୍ ଦେଖ ପିଲାମାନେ, ତମେ ଭିଡିଓ ଏକା ଦେଖସ, ଲେକିନ୍ ସବସ୍କ୍ରାଇବ୍ ନାଇଁ କରସ। ସବସ୍କ୍ରାଇବ୍ ବି କରିଦିଅ, ତୁମର ଭାଇକେ ସପୋର୍ଟ ବି ଟିକେ କର। ତାପରେ କାଣା, ମୋର୍ ଭିଡିଓ ଆସିଲା ପରେ ଏନ୍ତା ରେଣ୍ଡି ମାନଙ୍କୁ ଯେନ୍ ଚୁଟେଇ ଦିଆ ହବ କି ନି? ଆର୍ ସାଙ୍ଗମାନେ, ଗୁଟେ ରେଣ୍ଡିକେ ଯେତେ ବୁଝାବ କି ନି, ସେ କେବେ ଏକା ନାଇଁ ବୁଝେ, କାଏଁ ଯେ କି ତାର୍ ପୁତ୍ଟା ଗୁଲଗୁଲ ହଉଥିବା ନା, ସେଥିର୍ ଲାଗି। ଆର୍ ହେ ପ୍ରକାର ରେଣ୍ଡି ମାନେ କେତେବେଳେ କାଦରେ ଉଣ୍ଡୁଥିବେ ତ କେତେ କେନ୍ ପିଲାର ସାଙ୍ଗେ ଲଟେଇ ଘେଁସେଇ ହଉଥିବେ। କିଛି ନାଇଁ, ଗୁଡ଼ାକେ ମାନଙ୍କର ଯାହିଁ ଦେଖ ଖାଲି ଗିହ ଯାଉନ। ତାପରେ ଇଏ ତାର ଦିମାଗ ଠିକାନାକେ ଆଏବା। ଆରେ ମାଇକିଆ ବୁଢ଼ାକେ ଦେଖୁଛ କାଁ? ଶଲାକେ ରସିଆନ ଧରିଛେ ହେନ୍ ଲାଗୁଥିବା। ବୁଢ଼ାର ଦାନ୍ତ ନାଇଁ ଥିଲେ କାଣା ହେବା, ବାଁଟଟା ତ ଉଠୁଛେ। ବାସ୍ ମାଇକିଆ ବୁଢ଼ା ଖଡ଼ା ଜୀବନ ଛଡ଼ା, କୁଟ ଯାଉନ। ବୁଢ଼ାକେ ଫୁସି ଚିଞ୍ଚି ପଡୁ। କଲି ଯୁଗରେ କିଏ କାହାକେ ଗିହିକିରି ପଲେଇ ଯିବା, କିଛି ଘଣ୍ଟା ଜଣା ନାଇଁ ପଡ଼େ। ତ ସେମାନେ ସେଥିର୍ଲାଗି କହୁଛେଁ, ଯାହିଁ ପାରଲ ଚୁଟେ ମାରିଥ। ଆଜି ଇ ଚୁଦମ ଚୁଦେ ଆର୍ ବକ୍ତୁତି ଏତ୍କିରେ ଏକା ଖତମ କରିଦମା। ଆର୍ ସାଙ୍ଗମାନେ, ଇ ଭିଡିଓଟା ଠିକ୍ ଲାଗଲେ ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ। ଭିଡିଓଟା କେନ୍ତା ଲାଗଲା କମେଣ୍ଟସ ପରେ ନିହାତି କହେବ। ତ ସାଙ୍ଗମାନେ, ରହୁଛେଁ, ଜୟ ମା ସମଲେଇ।